ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆଜର ନ୍ୟୁ ବ୍ଲଗ୍ ଭିଡ଼ିଓ ଦେଖ। ବାକି ମୁଇଁ ଭଲ୍ ଅଛେଁ, ଆଜ୍ କାମ୍ ଆଇଲୁ ନ। ବାକି ଆଗନୁ ଭିଡ଼ିଓ ନାଇଁ ବନେଇ ପାରି, ହେଥିର୍ ଏବେ ବନଉଛେଁ। ଦେଖ, ବୋତଲ୍ ଦେବା ସେଟିଂ ଗୋଟେ ଟିପୁଛେ, ଯାତିର୍ ଗୁନା ନାଇଁ ଉଠାବା, ତାପରେ ଆଗକେ ଅଛେ ନା ଆର୍ ଉଠାବା। ଉପରେ ଅଛେ ଦେଖ, ସେଫ୍ଟି ବେଲ୍ଟ ନାଇଁ ଲଗାବା, କାଁ କରବ। ଆଉ ଦୁଇ ତିନି ଟପା ଆର୍ ଉପରକେ ଯିବା ତଲି, ବାକି ଭିଡ଼ିଓ ଥି କଣ୍ଟିନ୍ୟୁ ରହ। ଇଟା ପହେଲା ପାର୍ଟ 1ର ଭିଡ଼ିଓ ଛଡ଼ା ହେଇଥିଲା, ଦେଖ, ଇଟା ପାର୍ଟ 2ର ଭିଡ଼ିଓ ହେ। ଇଟା ଏତେ ଦୂର ଠାରୁ ନାଇଁ, ତିନ ଆର୍ ଦୁଇ ପାର୍, ଏଠି ଆର୍ ଦୁଇଟା ଲଗାମୁ ତାଲି, ବୋଇଲେ ଚାରଟା ଲଗାମା। ତାପରେ ଆର୍ ଉପରକେ ଯିବା, ତାପରେ ଉପରନୁ ଆର୍ ଦେଖାମୁ। ଚାଲ, ଭିଡ଼ିଓକେ ଦେଖ। ଇଟା ଦେଖ, ଉପରକେ ହାଇଟ୍ କଲୁ ନା, ଏଖନ ଆର୍ ଗୋଟେ ଟପା ଉପରକେ ଲଗାମୁ, ତାପରେ ଲିଫ୍ଟ ପୁରା ଫିଟିଂ କରମୁ। ଦେଖ, ସିନ୍ ଦେଖି ପାରୁଥିବ, ଉପରକେ ଆସିଲୁ। ହାଏ, ହାଏ। ଦେଖ, ଇଟା ଏବେ ଇଟା ଲାଷ୍ଟ ଏତ୍କି ଦୂର ତକ୍ କରାହେଲା, ତାପରେ ଇତନୁ ପଟରି ଲଗାମୁ। ଇନେ କଲମ ଭରା ହେବା, ହେଥିର୍ ମାନେ ଇଟା ଏତ୍କି ଦୂର ଏଖାନ କରାହେବା, ଇତିନୁ ଆର୍ ହାଇଟ୍ ନାଇଁ କରାହୁଏ। ଆଜ୍ ସେଫ୍ଟି ନୁ ଉପରକେ ଭାଗି ଯାଇସି, ତାପରେ ତାର ଇଟା ଦପଲା ଉପରେ ରହମା, ତାପରେ ଏବେନୁ ଯିମା ପଟରି ଲଗାମା, ଏବେ ତଲକେ ଯିମା, ଇଟା ମୁଇଁ ଉପରେ ଅଛେ, ଏବେ ତଲକେ ଯିମା। ଦେଖ, ଇଟା ଆମେ ତଲକେ ଆସିଗଲୁ ନା, ଏବେ ପଟରି ଲଗାମୁ, ଏ ଲଗେ ପଟରି ଲାଗବା। ଆଉ ସେଟା ପଟରି ରଖା ହେଇଛେ। ଏଟା ଗୋଟେ ନ ଦୁଇଟା ଲଗାଲୁ ନା, ଦେଖ। ଖୁବ୍ କଷ୍ଟ ଲାଗଲା ଲଗାବାକେ। ତାର ଉପରେ ଆର୍ ଗୋଟେ ଲାଗବା, ତାର ଉପରେ ଆର୍ ଗୋଟେ ଲାଗବା। ଏଟା 2 ନମ୍ବର ଲଗାଲୁ। ଦେଖ, ଏବେ ଆମେ ଖାନା ଖାଇ ଯାଉଛୁ ନା, 1 ବାଜଲାନ, ଏଟା ପୁରା ହେଲା। ଏଟା ଟିକେ ଟାଇଟ୍ ମାରଲୁ, ଦେଖୁଥିବେ, କାଟ ଲଗେଇକିନା। ତାପରେ ସେନ ଖାଇକିନା ନେକ୍ସଟ ଭିଡ଼ିଓ 2 ବଜେ। ଦେଖ, ଏଟା 2 ବଜେ କାଟ ବସିଛୁ ଏବେ ଫିଲହାଲ। ଆଉ ଗୋଟେ ଲଗାମା, ସେ ସାମଗ୍ରୀ ଜାଣିଛେ କି? ଦେଖ ତ। ଦେଖ, ଏଟା ପଟରି ଆନା ହଉଛେ, କେତେଟା ଲୋକ୍ ଆନୁଛନ୍ ଦେଖୁଥିବେ, କେନ୍ତା କେନ୍ତା କିନା ବୋଇଲେ ଆର୍ ଦେଖ। ମୁର୍ଦାଲ ଆନା ହଉଛେ, ଦେଖ, ପାଞ୍ଚଟା ଲୋକ୍ ଧରଲେ ଆରୁ। ସେଟା ଇଆଡ଼େ ହେବା। ସେଆଡ଼େ ଯୋ। କେନ୍ତା ଓଜନ ଲାଗଲା କି ନାଇଁ? ଏଇଟା ଲଗାଲୁ, ଏବେ କାଁ କରବ, ବାକି ନାଇଁ ହେଇ ପାରଲା। ଆର୍ ଗୋଟେ ତାର ଉପରେ ଆର୍ ଗୋଟେ ଲଗାଲେ ଯା, ଆର୍ ଗୋଟେ ପଟରି ଲଗାଲେ ଯା ହେବା। କାଁ କରମା ଏବେ, ଆର୍ ଆନିକିନା ଆର୍ ଲଗାମା। ଦେଖ, ଆଜ୍ ଛୁଟି ହେବାକେ ଯାଉଛେ ନେ, ବାକି ମେଘ ଖୁବ୍ ବଡ଼ଟା ଧରିଛେ, ଏବେ ପାନ୍ ପରବା। ହେଥିର୍ ଗନେ ଆମେ ବି ଭାଗବାକେ ମନେ ମନେ ଭାବଲୁ ନ ଜଲଦି ଭାଗମୁ ବୋଲିକିନା, ବାକି ନାଇଁ ଭାଗି ପାରବା, ପାନ୍ ପରଲେ ତ ଭାଗମା। ବାକି ଆଜର ଭିଡ଼ିଓ ଏଥି ଖତମ ହେବା। ଦେଖୁଥିବେ ଆମର ଭିଡ଼ିଓ ମାନେ, ଟିକେ ଲାଇକ୍ କରବେ। ଆର୍ କାଣା କହେମା, ଟିକେ ସବସ୍କ୍ରାଇବ୍ ମାନେ କରବ ଆର୍ କାଣା।